ହରି ଓଁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଗଣେ ନାରାୟଣୀ ରୁଦ୍ରେ ଅମ୍ବିକେ ଭାସ୍କରେ ତଥା, ଭିନ୍ନ ଭିନ୍ନ ନ କର୍ତ୍ତବ୍ୟଂ ନମସ୍ତେ ପଞ୍ଚଦେବତା। ମାତାଞ୍ଚ ଶାରଳା ଦେବୀ ଗୋ ପିତାଞ୍ଚ ପରମେଶ୍ୱର। ସାକ୍ଷାତ କମଳା ଦେବୀ ମା, ମମ କଣ୍ଠେ ବିଜେ କର। ଦିଅ, ଦିଅ, ବଜାଉନ୍ ଦିଅ, ଏନ୍ତା, ଏନ୍ତା ପିଟବ ଧର। ଯେ ମାମୁଁ ଗୋ, ପହେଲା କାହାକେ ଡାକଲେ ଶୁନବେ ବୋଲଛେଁ ଗୋ ପିଲା? ଏଁ? ହଁ ଗୋ ମାମୁଁ। ହେନ୍ତା କାଏଁ? ହେ ମା ତାରି ନାରୀ ନାରୀ ତାରି ନାରୀ ନା। ତାରି ନାରୀ ନାରୀ ତାରି ନାରୀ ନା, ତାରି ନାରୀ ନା, ତାରି ନାରୀ ନା। ହେ ମା ତାରି ନାରୀ ନାରୀ ତାରି ନାରୀ ନା। ହେ ମା ତାରି ନାରୀ ନାରୀ ତାରି ନାରୀ ନା। ହେ ତାରି ନାରୀ ନାରୀ ତାରି ନାରୀ ନା, ତାରି ନାରୀ ନାରୀ ନା। ହେ ମା ତାରି ନାରୀ ନା ନା, ତାରି ନାରୀ ନା ନା, ତାରି ନା ନା, ତାରି ନା ନା ଗୋ। ହେ ମତେ ସାହା ହୁଅ ନନ୍ଦର କାହ୍ନା କାଲିଆ ସୁନା। ଯେ ନା ଗୋ ମାମୁଁ, ଶୁନଲେ କାଁ ବୋଲୁଛେଁ ଗୋ ପିଲା? ସତେ ନେଇ ଶୁନବା? ମାମୁଁ ଗୋ, କେନ୍ତା ଡାକଲେ ଶୁନବେ ବୋଲୁଛେଁ ଗୋ ପିଲା? ହେନ୍ତା କାଏଁ? ହରି ହେ ଜୟ ନନ୍ଦ ସୁତ ବ୍ରଜ ସୁନ୍ଦର ମଦନ ମୋହନ ହେ ବଂଶୀଧର, ହେ ବଂଶୀଧର, ହେ ବଂଶୀଧର। ହରି ହେ ଜୟ ନନ୍ଦ ସୁତ ବ୍ରଜ ସୁନ୍ଦର ମଦନ ମୋହନ ହେ ବଂଶୀଧର, ହେ ବଂଶୀଧର। ହରି ହେ ମୂଷା ହେଇ କରି ଖୁସା କାଟିଲ। ହରି ହେ ମୂଷା ହେଇ କରି ଖୁସା କାଟିଲ। ଆର୍ ଭୂତ ହେଇ ରାଧା ଘରେ ପଶିଲ ଯେ ଗୋପେ କରୁଥିଲ କେଲି। ତମେ ତ ଗୋପେ କଲ କେଲି ଆହେ ବନମାଲି, ବନମାଲି, ବନମାଲି ହେ। ହେ ତମେ ନିକୁଞ୍ଜ ବନ ବିହାରୀ ବନମାଲି ହେ। ବୋଲୁଛେଁ ଯେ ମାମୁଁ ଗୋ, ନେଇ ଶୁନନ୍ କାଁ ବୋଲୁଛେଁ ଗୋ ମାମୁଁ। ହେନ୍ତା କାଏଁ ଯେ ମାମୁଁ ଗୋ, କେନ୍ତା କରି ଆର୍ ଡାକଲେ ଶୁନବେ ବୋଲୁଛେଁ? ହେନ୍ତା କାଏଁ ମାମୁଁ ଗୋ? ହେ ମା, ଜୟ ତୁ ଶାରଳା ମଙ୍ଗଳା କାଳୀ, ମନ୍ଦାର ଫୁଲେ ତୋର ଶରଧା ବାଲି ମା, ଶରଧା ବାଲି। ଜୟ ତୁ ଶାରଳା ମଙ୍ଗଳା କାଳୀ, ମନ୍ଦାର ଫୁଲେ ତୋର ଶରଧା ବାଲି ମା, ଶରଧା ବାଲି। ହେ ମା, ଲହ ଲହ ପୂଜା ଅଟେ ତୋହର। ମାଗୋ, ଲହ ଲହ ବିଦ୍ୟା ଅଟେ ତୋହର। ଆର୍ ହାତରେ ଖର୍ପର ବେକରେ ମାଳା ଯେ ବାନ୍ଧିକି ପାରିବି ତତେ। ମୁଇଁ ତ ରାଧା କୃଷ୍ଣ ଲୀଳା ଗାୟନ କରିବି ସୁରେଶ୍ୱରୀ ମାତୃଶକ୍ତି ଗୋ। ହେ ମା, ସାହା ହେଇଥିବୁ ମତେ ଆଦିଶକ୍ତି ଗୋ। ଯେ ନା ଗୋ ମାମୁଁ, ଶୁନଲେ କାଁ ବୋଲୁଛେଁ ଗୋ ପିଲା? ଟିକେ ଟିକେ? ପୁରା ନାଇଁ ଶୁନବା? ଯେ ମାମୁଁ ଗୋ, କେନ୍ତା ଡାକଲେ ଶୁନବେ ବୋଲୁଛେଁ? ହେନ୍ତା କାଁ ହୃତିକ ରୋଶନ ଷ୍ଟାଇଲ ବୋଲ। ଯେ ମାମୁଁ ଗୋ, ହେ ମା ଶ୍ମଶାନ ବାସିନୀ ମା ଭଦ୍ରକାଳୀ, ହେ କଙ୍କାଳ ବେତାଳୀ ତୋ ମୁଣ୍ଡ ମାଳି ମା, ତୋ ମୁଣ୍ଡ ମାଳି। ମାଗୋ ଅମ୍ବା ଅମ୍ବାଳିକା ଗୌରୀ କାଳୀ। ମାଗୋ ଅମ୍ବା ଅମ୍ବାଳିକା ଗୌରୀ କାଳୀ। ଆର୍ ଚଣ୍ଡୀ ଚାମୁଣ୍ଡା ମା ତ ମହାବଳୀ ଗୋ, ଜୟ ମା ଗୋ ଭଗବତୀ। ହଁ, ଆର୍ ଆଜ ଶୁଭ ରାତି ଶୁଭେ ଯାଉ ବିତି ଭଗବତୀ, ଭଗବତୀ ମା। ହେ ମା, ଅଖିଳ କରେ ମିନତି ଭଗବତୀ ଗୋ। ଏ ମାମୁଁ, ଶୁନଲେ କାଁ ବୋଲୁଛେଁ ଗୋ ପିଲା? ସତେ ନେଇ ଶୁନବା ମାମୁଁ? ଯେ ମାମୁଁ ଗୋ, ଆଜକା ନେଇ ଶୁନନ୍ କାଏସେ? ସତେ ଶୁନବେ? ଯେ ମାମୁଁ ଗୋ, କେନ୍ତା ଡାକବି ବୋଲୁଛେଁ ଗୋ ପିଲା? ହେନ୍ତା କାଏଁ? ହେ କାଲିଆ କାଲିଆ ବୋଲି, ହେ କେତେ ଦୂରୁ ଆସିଛେଁ। ବାରେ ମୋର୍ ମାମୁଁ ଘାଟି ଦୌଡ଼ି ଦେ। ହେ ମନର୍ କଥା ଖୁଲି କରି, ହେ କହି ନାଇଁ ପାରୁଛେଁ। ହରି ହେ ତୋର୍ ଦୁଆରେ। ଏ ତତେ ମୁଇଁ ଡାକ୍ ଦେଉଛେଁ। ହେ କାଲିଆ କାଲିଆ ବୋଲି, ହେ କେତେ ଦୂରୁ ଏ ଛୁଆ ମାମୁ। ହେ ମାମୁ ଗୋ, ଆର୍ ଗୁଟେ କଥା ଜାନିଛ କାଏଁ ଗୋ ପିଲା? କାଣା ଗୋ? ଆର୍ ଭାବୁଛେ ଇ ମନ୍, ଦେଖୁଛେ ସପନ୍, ତତେ ଥରେ ପାଇଗଲେ। ଆର୍ ଦୁଃଖର୍ କଥା ତତେ କହେତି କାଲିଆ, ଶୁନୁଥି ତୁ ଲାଡ଼େ ଗେଲେ। ଆର୍ ଭାବୁଛେ ଇ ମନ୍, ଦେଖୁଛେ ସପନ୍, ତତେ ଥରେ ପାଇଗଲେ। ଆର୍ ଦୁଃଖର୍ କଥା ତତେ କହେତି କାଲିଆ, ଶୁନୁଥି ତୁ ଲାଡ଼େ ଗେଲେ। କାଏଁ ଯେ ତୁଇ ଭୁଲି ଯାଉଛୁ, ଦୁଃଖୀ ଡାକ୍ ନାଇଁ ଶୁନୁଛୁ। କାଏଁ ଯେ ତୁଇ ଭୁଲି ଯାଉଛୁ, ଦୁଃଖୀ ଡାକ୍ ନାଇଁ ଶୁନୁଛୁ। ମୁଇଁ ତ ଭାବି ମରୁଛେଁ। ଆରେ ହେ ତୋର୍ ଦୁଆରେ ତତେ ମୁଇଁ ଡାକ୍ ଦେଉଛେଁ। ଆରେ ହେ ତୋର୍ ଦୁଆରେ ତତେ ମୁଇଁ ଡାକ୍ ଦେଉଛେଁ। ଶୁନଲେ କାଁ ବୋଲୁଛେଁ ଗୋ ପିଲା? ହବ ସନ୍ତୋଷ, ମରିଗଲୁ କା କେନେ? ହେ ମଲା କାଏସେ? ଯେ ମାମୁ ଗୋ, ଶୁନଲେ କାଁ ବୋଲୁଛେଁ ଗୋ ପିଲା? ବାଟକେ ବାଟକେ ହେଲେ ଗୋ, ଇହାନୁ। ହେନ୍ତା କାଏଁ ମାମୁ ଗୋ, ସତେ ନାଇଁ ଶୁନଲେ କାଁ ବୋଲୁଛେଁ ଗୋ ପିଲା? ମାମୁ ଗୋ, ହେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ହେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ହେ ମତେ ଭାବ ସିନ୍ଧୁ କରିଦେବୁ ପାର, ଏ ମତେ ଭାବ ସିନ୍ଧୁ କରିଦେବୁ ପାର ରେ। ହେ କୃଷ୍ଣ କେଶବ ମୁରାରୀ ହୋ, ହେ ତମେ ଦୁଃଖୀର ଗଲାର ହାର। ସେ ଦୁଃଖ ସୁଖ ହଉଛେ ଟିକେ ର, ଯେନ୍ ଗାଁକେ ଗଲେ ତାର୍ ବନ୍ଧୁ ବାନ୍ଧବ ମିଲି ଯାଉଛନ୍। ପୁରା ଟେନସନ୍ କରୁଛେ ହେଲା। ମାମୁ ଗୋ, ହେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ହେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ହେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ହେ ମତେ ଭାବ ସିନ୍ଧୁ କରିଦେବୁ ପାର, ହେ ମତେ ଭାବ ସିନ୍ଧୁ କରିଦେବୁ ପାର ରେ। ହେ କୃଷ୍ଣ କେଶବ ମୁରାରୀ ହୋ, ହେ ତମେ ଦୁଃଖୀର ଗଲାର ହାର। କୃଷ୍ଣ କେଶବ ମୁରାରୀ ହୋ, ହେ ତମେ ଦୁଃଖୀର ଗଲାର ହାର। ଏ ହେ। ତରେ ହଁ, ତରେ ହଁ, ହଁ କରବୁ। ଏ ଜୁହାର ଗୋ ମା ଅଙ୍ଗନବାଡ଼ି। ତରେ ହଁ କରବୁ। ଜୁହାର ଗୋ ମା ଅଙ୍ଗନବାଡ଼ି। ତୋର ଭିତରେ ସାଜା ଉପରେ ଶାଢ଼ୀ। ଏ ଜୁହାର କରୁଛେଁ ତୋତେ। ଜୁହାର କରୁଛେଁ ତୋତେ। ନୂଆ ନୂଆଟା ପାଏଲା ଦିନୁ ଆଗ ଦୁତି ପାସରି ଦଉଛୁ ମତେ। ଛୁଆକେ ଡରଉଥିଲୁ ନେ, ଛୁଆ ଭୁକେ ହେଲାନ ବୋଲି ଛାଡ଼ି ଦେଇଥିନି। ପିଇଲୁ, ପିଇଲୁ କି ନି? ଏ ମାଝେ ମାରିଗଲୁ ଟେକନି ପୁଟିଆ। ପାଖା ପାଖା ମାଛ, ପାଖା ପାଖା ମାଛ। Double hit. ମାଇ ମାରିଗଲି ଟେଙ୍ଗନି ପୁଟିଆ, ଡଁଡ଼େର୍ ଝୁରି ତଲେ, ଖପସା ଝୁରି ଆଗୋ, ପୁଟିଆ ଝୁରି ମଲମଲାଲା ଆଗୋ ଦୁତି। ଇହାଦେ ଖପସା ଢୁକବା ଖାଲେ। ଆଗୋ, ଆଗୋ ଫାଲ, ଏ ଫାଲ, କଲା କଲା କରି ଘରକେ ଚାଲ। ଏ ମାଲେ ମାଲେ ଗଲା ମାଲ କୁତୁରୁ, ଦୁଲକେ ସମଲା ଗୁଏ, ଦୁଲକେ ସମଲା ଗୁଏ। ଇ ଦୁତି ତ ଲଭ ନେଇ ଯେ 10 ବଜା ତକ୍ ଶୁଏ। କାଁ ବଲବା? ତାକ୍ ଦୁଲ୍ ଦୁଲ୍, ତାକ୍ ଦୁଲ୍ ଦୁଲ୍, ତାକ୍ ଦୁଲ୍ ଦୁଲ୍, ମାଖନ୍ ଫୁଲ୍, ମାଖନ୍ ଫୁଲ୍ ଖାଇ ଖାଇ କରି ତ ମୁଟି ହେଇଛୁ। ଯେ ମାମୁଁ ଗୋ, ଶୁନଲେ କାଁ ବୋଲୁଛେଁ ଗୋ ପିଲା? ଏ ମା, ନୂଆ ନୂଆଟା ଦେ ଯେ ମତେ ହାୟ ଲାଗବା। ହେନ୍ତା କାଏଁ? ମାମୁଁ ଗୋ। ଓ, ଓ, ବୁଆ। ଯା ରେ ପର୍ସନାଲ। ଖାତା ଖୁଲମା କାଁ ବୋଲଛେ? ହେ ମାମୁଁ ଗୋ। ହେ ମାମୁଁ ଗୋ, ଆର୍ ଯେନ୍ ପାଦେ ପ୍ରଭୁ ବଲିକେ ଚାପିଛ, ହେ ପାଦେ ଦିଅ ଚାପି, ତରି ଯିମି ମୁଇଁ ପାପି। ଆର୍ ଯେନ୍ ହାତେ ପ୍ରଭୁ ବାଲିକେ ମାରିଛ, ହେ ହାତେ ଦିଅ ଜାପି, ତରି ଯିମି ମୁଇଁ ପାପି। ଆର୍ ଯେନ୍ ପାଦେ ପ୍ରଭୁ ବଲିକେ ଚାପିଛ, ହେ ପାଦେ ଦିଅ ଚାପି, ତରି ଯିମି ମୁଇଁ ପାପି। ଆର୍ ଯେନ୍ ହାତେ ପ୍ରଭୁ ବଲିକେ ମାରିଛ, ହେ ହାତେ ଦିଅ ଜାପି, ତରି ଯିମି ମୁଇଁ ପାପି। ଆର୍ କେନ୍ ଗୁଣ ଗାମି ତୋର୍ କେନ୍ ନାମେ ଡାକମି। ଆର୍ କେନ୍ ଗୁଣ ଗାମି ତୋର୍ କେନ୍ ନାମେ ଡାକମି। ମତେ ଭବ ସିନ୍ଧୁ କରିଦେବୁ ପାର, ମତେ ଭବ ସିନ୍ଧୁ କରିଦେବୁ ପାର ରେ। କୃଷ୍ଣ କେଶବ ମୁରାରୀ ହୋ, ହେ ତମେ ଦୁଃଖୀର୍ ଗଲାର ହାର। କୃଷ୍ଣ କେଶବ ମୁରାରୀ ହୋ, ଏ ତମେ ଦୁଃଖୀର ଗଲାର ହାର। ଏ ହେ! ଅସ୍କଟ ଯୁ। କାଲି କେନ୍ତାଟା ଆଇଥିଲା ଜାନିଛୁ? ଏ ବୁଦ୍ଧି ପରଜା, ବୁଦ୍ଧି ପରଜା, ବୁଦ୍ଧି ନାଇଁ ଥିଲେ ମାଗି ଖାଇଯା। ତୋର ଘର ଲୋକ କରବେ ଛି ଛି। ଏ ଇଆଡ଼େ ବେ। ଏ! କାଁ ବୋଲୁଛେ? ଏ ହେ, ତିନଟା ନଡ଼ିଆ ଠୁକୁଡ଼ୁ ଠାକୁଡ଼ୁ, ଗୁଟେ ନଡ଼ିଆ କୁହା। ଯେନ୍ତା ରସିଆ ଫୋନ କଲା, ହେନ୍ତା ଦୂତୀ ଠିଆ। ଆଗୋ ଦୂତୀ କିଆ, ଏ ଦୂତୀ କିଆ, ଲଗନ ପତର ସଜେଇ ଅଛନ୍, ହେ ଚଷମା ବାଲା, କେବେ ହେମା ଦୁଏ ବିହା? ଦିଲ ବାଲି କହେମି କି ଘର ବାଲି କହେମି, କାଁ ବଲି କହେମି ଗା, ତତେ କାଁ ବଲି କହେମି ଗା? ତୁଇ ମୋର୍ ପହେଲା ପ୍ୟାର୍, ତୁଇ ମୋର୍ ପହେଲା ପ୍ୟାର୍। ଏ ହୀରାକୁଦର ବିଜଲି ବତି, ମନ କଲେ ଘାଏ ଜଲସି, ତୋର୍ ଏନ୍ତା ଭୁସ୍କି ଦୂତୀ, ଯାହିଁ ଗଲେ ଇ ସନ୍ତ ଢୁଲିଆ ମିସ୍ କଲ୍ ନି, ଡାଇରେକ୍ଟ କଲ୍ କରସି। ଯେ ମାମୁଁ ଗୋ, ଶୁନଲେ କାଁ ବୋଲୁଛେଁ ଗୋ ପିଲା? ହେନ୍ତା ଡାକଲେ ନାଇଁ ଶୁନ। ଆରୁ କେନ୍ତା ଡାକଲେ ଶୁନବେ? ହେଁ? କେନ୍ତା ଡାକଲେ ଶୁନବେ? ଟିକେ ଭଲ୍ କରି ଡାକ। ହେନ୍ତା କାଏଁ? ହଏ। ଯେ ମାମୁଁ ଗୋ, ଯେତେ ଡାକଲେ ବି ତମେ ନାଇଁ ଶୁନବା ବୋଲସ ପିଲା, ମୁଇଁ ଯାଉଛେଁ ନ। ଯିବ ନ? ନା ଗୋ ଭୁତଲୁର ମା, ଯିବ ନ? ଯା ମରିଯା। ସେଲ୍ଫିର ମା ବଲମି, ସୁଆଲୁର ମା ବଲମି ଗା। ବାବୁର ମା, ଆଗୋ ମିତମା। ହଏ ଗୋ କାକି, ଆଗୋ 1.5 ସାଲ। ହଏ ରେ ଗଜା ବସ୍ୟା, ତୋର ସବୁ ଦିସି ମିତମା, ମୈତିର ମା, ବଡ଼େଇ କାକି ସବୁ। ମୋର୍ କୁକାର କନିଆ ଭଲିଆ ଦିଶୁଛୁ। ହଁ। ତୋର କକାର କନିଆ ଲେଖେ ଦିଶୁଛେଁ। ହେଥିଲାଗି କାକି ବୋଇଲୁ। ଓ ପୁତରା, ମନ୍ଦିରକେ ଆଇଥିନି ଗୋ। ହଁ। ପାଇଲି ଗୋ ମାମୁଁ। ଏ ମାମୁଁ, ଯେତକି ପାଇଲି ତତେ ନାଇଁ ହୁଏ କି ତତେ ବି ନାଇଁ ହୁଏ, କେତେ ମାଡ଼ ଖାଇତୁ ରେ ଗଜା ବସ୍ୟା ସେଣ୍ଟରା। ଏ ପାଦୁକା, ଆରେ ତ ମନ୍ଦିରକେ ତୁମେ ଆଇଛ, ମନସ୍କାମନା କରି ଆଇଛ। ହଁ। ଯେନ୍ ମନ୍ଦିରକେ ଆଇଛ, ହଏ। ହେ ପାଦୁକା ପିଇଲେ, ଆ ଦେଖ ତ, ଛୁଆ ପିଲା ନି ହେଲେ ହେସି। ହେନ୍ତା କାଏଁ? ହେ ପାଦୁକା ପିଇବୁ। ମୁଇଁ ନେଇ ପାଏଁ ଛୁଆ ପିଲା। ଆଁ? ନେଇ ପାଏଁ ଗୋ। ନାଇଁ ପ। ହଁ। ଯିବା ଚାଲିବୁ। ହଁ। ହେଲେ ତୋର ନାଁ? ହଁ। ଆର୍ ଗାଁ? ହଁ। ତୋର ନମ୍ବର ଟିକେ ଦେବ। ବା, ମୋର୍ ମୋବାଇଲ ନେଇ ଧରବା। ନେଇ ଧରବା? ହଁ? ନେଇ ଗୋ। ମା, ହଁ। ତୋର ନାଁ କାଁ କହ? ହେନ୍ତା କାଏଁ? ହଏ। ଯେ ମାମୁଁ ଗୋ, ମୋର୍ ନାଁ ଗାଁ କହେଲେ ମତେ ନେଇ ଛାଡ଼ବ ବେଲେ, ମୋର୍ ନାଁ ଗାଁ କହେମି। ତମର ନାଁ ଗାଁ କହେଲେ? ହଁ। ନାଇଁ ଛାଡ଼ବ ବୋଲସି, ନାଁ ଗାଁ କହେବ ବେଲେ ବୁଲି ବୁଲା ଯିମୁ ଗୋ। ହେନ୍ତା କାଏଁ? ତମର ଘର ଆଡ଼େ ଅସା ଜୁଆ କରମୁ। ଯେ ମାମୁଁ ଗୋ, ହେ ମାମୁଁ ଗୋ, ମୁଇଁ ତ ଗୁପର ବାଲି। ମକ୍ସିରର ମାମୁଁ ଇହାଦେ ବାଦ୍ୟ ଆର୍ ଚାଲି ଯାସି ହଲି ଝୁଲି, ଆର୍ ଚାଲି ଯାସି ହଲି ଝୁଲି। ଆଗୋ। ଓ। ବଡ଼ମା। ଓ ବଡୁ ପୁଅ। କେନ୍ତା ଚାଲସି ବୋଲଛୁ, ଗଜା ବସା ଦେଖ, ମାଡ଼ି ଦେବି ତୋତେ ଇଛନ୍। କେନ୍ତା ଚାଲସି ଆଡ଼େ ଦେଖ। ହେ ମାମୁଁ ଗୋ, କେନ୍ତା ଚାଲସି କହିବି କାଁ? କାଁ କରବୁ, ଆଜି ବିପି ବଢ଼େଇ ଦେଲୁ ନ ତୁଇ। ସେଲ୍ଫି ନେମି, ଚାଲ ତ। ଯେ ମାମୁଁ ଗୋ, ହେ ମାମୁଁ ଗୋ, ମୁଇଁ ତ ଗୁପର ବାଲି, ଆର୍ ଚାଲି ଯାସି ହଲି ଝୁଲି, ଆର୍ ଚାଲି ଯାସି ହଲି ଝୁଲି। ଛାଡ଼ି ଦେ। ହେ ମାମୁଁ ଗୋ, ମୁଇଁ ତ ଗୁପର ବାଲି। ଧୀର୍ ପାନ୍ ପଥର କାଟେ ହରବରାବୁ ନାଇଁ। ଆର୍ ଚାଲି ଯାସି ହଲି ଝୁଲି, ଆର୍ ଚାଲି ଯାସି ହଲି ଝୁଲି। ଆର୍ ମୁଇଁ ତ ଗୁପର ବାଲି, ମାମୁଁ ଗୋ, ମୁଇଁ ତ ଗୁପର ବାଲି, ଆର୍ ଚାଲି ଯାସି ହଲି ଝୁଲି, ଆର୍ ଚାଲି ଯାସି ହଲି ଝୁଲି। ଆର୍ ଆଖି କନେ ଠାର ପିଲା ଦିଶୁଛେ ସୁନ୍ଦର, ଆଖି କନେ ଠାର ପିଲା ଦିଶୁଛେ ସୁନ୍ଦର, ଆର୍ ଗୁରି ନୁହେଁ ମୁଇଁ ଚିକିନି ଗାଲି। ମାମୁଁ ଗୋ, ଚାଲି ଯାସି ହଲି ଝୁଲି, ଆର୍ ଚାଲି ଯାସି ହଲି ଝୁଲି। ଏ ବହୁ ଗୋ ମୋର। ଆଗୋ ଭୁସ୍କି। ଓ, ଏ ଗଜା ବସା, ଭୁସ୍କି ନାଇଁ ବଲବୁ, ଚିପି ଦେବି ତୋ ଟଣ୍ଟି। ଟ୍ରାନ୍ସଫର୍ମରକେ ଲଗେଇ ଦଉଛେ ବୁଆ। ଏ ବହୁ ଗୋ ମୋର, କେତେ ସହର ବର, କେତେ ସହର ବର। ମନ୍ତ୍ରୀ ହେଲି ମୁଇଁ, ଆରୁ ଚିନ୍ତା ନାଇଁ। ଏସ୍ କର୍ମା। ମରବୁ ତୁଇ। ମାମା ସରବତର। ଏ ଡେଢ଼ ସାସ୍ ଗୋ ମୋର, କେତେ ସହର ବର, ହେ ଚଷମାକେ ଘେ ହେ ତୁ କର। ଆର୍ ଗୁଟେ କଥା ଜାନିଛ କାଏଁ ଗୋ ପିଲା? କାଣା ଗୋ? ଆର୍ ଶୁଆ ସାଙ୍ଗେ ଅରି ସରି କରି ଚାହେଲେ ମୁଇଁ ଜାନସି ସତେ। ତେ ଲଗେଇ ଦେ। ଆର୍ ଶୁଆ ସାଙ୍ଗେ ଅରି ସରି କରି ଚାହେଲେ ମୁଇଁ ଜାନସି ସତେ। ସବୁ ଗଜା ବସିଆ ମାନେ ତ କାନ ଫେନ୍ ଲେଟକି ଯା। ଏ, ମତେ ସବୁ କଥା କହେବୁ। ଗଜା ବସିଆ ମେରିଆ। ତତେ ଗଜା ବସିଆ ବଲବି, ମୋର୍ କଖିଆ ବଲବି, ଗାର୍ ଶୁଆ ମରବି, ତୁଇ ଇନେ ମରବୁ ଗଲେ ସେନେ ମରବୁ, ଆର୍ କେନେ ଗଲା ମରବୁ ବଲବି। ମତେ ହେ ଗାଡ଼େ ନି ଶୁଇବାର ନ ପୁତା। ହଁ। ମୁଇଁ ଯେନ୍ ଦିନ ବିଶ୍ୱକର୍ମା ପୂଜା ନି ହେଲା, ତଲେ ଶୁଉଛେଁ। ହେ ରେ ସନ୍ତୋଷ, ତୋର୍ ଦିହେ ରକତ ଅଛେ କି ନାଇଁ ରେ? ରକତ ବସି ପୁରା କେତେ ପାଏନ୍ ଅଛେ ନି ଜାନବା। ଇଏ ଭାରି ସେଣ୍ଟରାଟେ ଗୋ। ହେ ମାମୁଁ ଗୋ। ଓ ମା। ହେ ଭଗବାନ। ଆଗୋ ମାମୁଁ। ଓ। ବାସରି ଦେବୁ। ମାମୁଁ ଗୋ। ଓ। ଆର୍ ଶୁଆ ସାଙ୍ଗେ ଅରି ସରି କରି ଚାହେଁଲେ ମୁଇଁ ଜାନସି ସତେ। ହେ, ଚହା ଦୁକାନ କେଭେ ଖୁଲଲ ନ? ବାଗୋ, ଯେ ହେଟା ପୁରଗିଲାଟା ହେଇଥିବା ଗୋ। ଚାବି ଚାବି। ହେ ମାମୁଁ ଗୋ, ଓ! ଆର୍ ଶୁଆ ସାଙ୍ଗେ ଅରି ସରି କରି ଚାହେଁଲେ ମୁଇଁ ଜାନସି ସତେ। ଆର୍ ସତୀ ସତ୍ୟ ପାଇ କରି ଭାଲା ଦୂତୀ ଦୂତୀ ଡାକସନ୍ ମତେ। ଆର୍ ମଲିର କହର ପିଲା ଝୁରୁଛେ ଭମର, ମଲିର କହର ପିଲା ଝୁରୁଛେ ଭମର। ଆର୍ ରସିଆ ମାନେ ଯିବେ କେଁ ଭୁଲି, ମାମୁଁ ଗୋ ଚାଲି ଯାଏସି ହଲି ଝୁଲି, ଆର୍ ଚାଲି ଯାଏସି ହଲି ଝୁଲି। ମାମୁଁ ଗୋ ମୁଇଁ ତ ଗୁପର ବାଲି, ଆର୍ ମୁଇଁ ତ ଗୁପର ବାଲି, ଆର୍ ଚାଲି ଯାଏସି ହଲି ଝୁଲି, ଆର୍ ଚାଲି ଯାଏସି ହଲି ଝୁଲି। ଏ ହେ! ବଡି ତଲେ ପଡଲି ଡେରା। ହଁ। କାଲି ବୁଲି ଯିମା ସୁଲକି ପରା। ହଏ ଗୋ। ସୁଲକି ପରା ନା ପଡମା ଭେଟ୍। ଆଗୋ ଦୂତୀ। ତତେ ଦେଖିକରି ପୁରସି ପେଟ୍। ହଁ। ଏ ହେ! ହଁ। କାଁ ବୋଲୁଛେ? କାଁ ବୋଲୁଛେ? ତୋର ଗୁଡ଼ର ପାଞ୍ଜରେ 14 ଭରି। ହଏ ଗୋ। ତୋର ଗୁଡ଼ର ପାଞ୍ଜରେ 14 ଭରି। ହଁ। ନାଖ ନଥ ମସେ। ହଁ। ତୋର ନାଖ ନଥ ମସେ।